କି ନହେଲେ 28 ତାରିଖ 5 ମସିହାରେ ଯିବା ପାଇଁ। ଜୁହାର। ବିସ୍ଥାପିତ ମନୁଷ୍ୟମାନଙ୍କର କଥା କହେଲେ ବଢ଼ା ଦୁଃଖ ଲାଗ୍ସି ଆମକୁ। ସେ ମା ମାଏଟ୍‌କେ ଛାଡ଼ିଥିବାର ମନୁଷ୍ୟମାନେ କେନ୍ତା ଥିବେ ହୋ, କେନ୍ତା ଜିଉଁଥିବେ, କେନ୍ତା ରହୁଥିବେ? ଗାଁଟା ଛାଡ଼ି ଦେଇଥିବେ ସବୁଦିନର୍ ଲାଗି। ସେ ଗାଁ ମା'କେ ଛାଡ଼ି ପଲେଇ ଯାଇଛନ୍। କିଏ କେଭେ ନିଜର୍ ଗାଁ ମା'କେ ମୁର୍ଛି ପାରିଛେ? ନାଇଁ ଛାଡ଼ନ୍ କିହେ ଗାଁ ମା'କେ। ସେ ପରେ ଜନମ୍ ମା, ମା ସାଙ୍ଗେ ସମାନ ସେ ଗାଁ। ତ ହେନ୍ତା କଥା ଆଏଜ୍ ଡୁଙ୍ଗରିପାଲିର୍ ବଡ଼ସିଆନ୍ ଘୁନୁ ସାହୁ ଆଜ୍ଞାଙ୍କର୍ ସାମନାନେ ଆମେ ବସିଛୁଁ, ଯେ କି ବିସ୍ଥାପିତ ହେଇ ତାକର୍ ଢୁଙ୍ଗି ଗାଁ, ହୁଏତ ଶାଶଘର୍ ଗାଁ ଥି ଆସିକିରି ବସବାସ କରୁଛନ୍, ଇନେ ରହୁଛନ୍। ଆଜ୍ଞା ଦୁର୍ବଳ ହେଇଗଲେନ, ପରିଷଦ ଚଲଉଥିଲେ। ସେ ଗାଁ ମା କେନ୍ତା ଥିଲା, କେନ୍ତା ବିସ୍ଥାପିତ ହେଲେ, ସେନର୍ ମେଟ୍ ମହୁଲ କେନ୍ତା ଥିଲା, ଦେବୀ ଦେବତା କେନ୍ତା ଥିଲା, ସେ ଭିତରେ ଆଏଜ୍ ଗୁତା ଉଚାର୍ ହେମା। ତ ଆଜ୍ଞାକୁ ଡାଇରେକ୍ଟ ନିକେ ଯିମା, ଜହ ମୁଇଁ ବକର୍ ବକର୍ ନି ହୁଏନ, ଆପଣମାନଙ୍କର ସାମନାନେ ଆଜ୍ଞା ନେ ଡାଇରେକ୍ଟ କଥା ହେମା। ଆଜ୍ଞା ନମସ୍କାର। ଆପଣ ଡୁଙ୍ଗରିପାଲି? ହଁ। ଗୌରୀଶଙ୍କର ଡୁଙ୍ଗରିପାଲି। ଗୌରୀଶଙ୍କର। ଲୋୟର ସୁକତେଲ ଡ୍ୟାମ୍ ଥି ଆପଣମାନେ ସମସ୍ତେ ବିସ୍ଥାପିତ ହେଇଗଲେ। ହଁ। ସେ ସାଙ୍ଗେ ଜଗନ୍ନାଥ ମହାପ୍ରଭୁ ବି ବିସ୍ଥାପିତ ହେଇଗଲେ। ହଁ। କେନ୍ତା ଥିଲା ସେ ଗାଁ, ଇନର୍ ଲୋକ୍ ବାକ୍ କେନ୍ତା ଚଲୁଥିଲେ, ମେଟ୍ ମହୁଲ ଥି କେନ୍ତା ଜିଉଁଥିଲେ, ଚାକରିଆ ବାକରିଆ କେତେ ଥିଲେ, ପରଜା କେତେ ଥିଲେ, ଆପଣମାନେ କେନ୍ତା ଜିଉଁଥିଲେ ଆର୍ ବିସ୍ଥାପିତ ହେଇଗଲେ, ସେ ସମୟ ମାନେ ଟିକେ ଦର୍ଶକର ଆଗମୁହେଁ କହେତେ ବେଲେ ଲୋକ୍ ଜାନତେ, ଆପଣମାନେ ସେ ସମୟ କହୁନ୍ ଟିକେ। ଡୁଙ୍ଗରିପାଲି ଗାଁ ଗୁଟେ ହଉଛେ ପାଟନା ସେ ରାଜତ୍ୱ ଥିଲା ବେଲେ ଗୁଟେ ଜଣାଶୁନା ଗାଁ। ଇ ଗାଁରେ ବେଶୀ କରି ଚାଷୀ ଲୋକ୍ ଥିଲେ। ବେଶୀ କୁଲତା ଲୋକ୍ ସମାଜର ବେଶୀ ଥିଲେ, ଆଉ ଅନ୍ୟାନ୍ୟ ଜାତି କିଛି କିଛି ଥିଲେ। ଆର୍ ଇ ଗାଁର ଲୋକ୍ ସବୁବେଲେ ଗାଁର ମାଟି ଉର୍ବରା। ଇ ଗାଁର ପୁଟଲ୍, ବାଇଗଣ, ଅନେକ ପନିପରିବା ବେଶୀ ହୁଏ। ପନିପରିବା ଭୁବନେଶ୍ୱର, ବ୍ରହ୍ମପୁର ଯାଏ, ଗଞ୍ଜାମ ଇତ୍ୟାଦି ଯାଏ। ଆରୁ ବହୁତ କିଛି ଉର୍ବର ମାଟି ଥିଲା ଏଇ ଅଞ୍ଚଳରେ। ଆରୁ ଗାଁ ହଉଛେ ବହୁତ ବ୍ରିଟିଶ ଶାସନ ପ୍ରାୟ 1800 1700 ସାଲରୁ ଏଇ ଗାଁଟା ବସତି ଅଛି। ଯେହେତୁ ଏଠି ସ୍କୁଲ ଗୁଟେ ବନା ହେଇଥିଲା 1885 ମସିହା କଥା, ବ୍ରିଟିଶ ବେଲ। 1885 ସାଲ। 85 ସାଲ ବ୍ରିଟିଶ ଶାସନ ସମୟରେ ଏଇ ସ୍କୁଲଟା ବନା ହେଇଛି। ଆର୍ ଇ ଗାଁ ହଉଛେ, ଇ ଗାଁରେ ଏତେ ଭରପୁର ଜିନିଷ ଥିଲା ଯେ ପାଖେ କୌଣସି ଗାଁରେ ନାଇଁ ଥାଇ। ଯେକୌଣସି ଫଳ ଖାଦ୍ୟ, ଜଙ୍ଗଲ ଖାଦ୍ୟ, ଯାହା କିଛି ମହୁଲ ଟୋଲ, କେନ୍ଦୁ ପତର, ଯାହା କିଛି ସବୁ ଭରପୁର ଇ ଗାଁରେ ମିଳୁଥିଲା। କିନ୍ତୁ ଦୁର୍ଭାଗ୍ୟ ଯୋଗୁଁ ଆଜି ସରକାରଙ୍କର ଇଏରେ ଆମେ ବିସ୍ଥାପିତ ହେଲୁ। ଆଉ ଆମେ ଏ ଅଞ୍ଚଳର ପ୍ରାୟ 30ଟା ଗାଁ ବିସ୍ଥାପିତ ହେଲେ। ଆମ ଡୁଙ୍ଗରିପାଲି ମହାପ୍ରଭୁ ଜଗନ୍ନାଥ ପ୍ରଭୁ ଯେତେବେଲେ ଥିଲେ, ତାଙ୍କର ସାଙ୍ଗେ ଆମେ ବିସ୍ଥାପିତ ହେଇକରି ଗଲୁ। ଜଗନ୍ନାଥ ମହାପ୍ରଭୁ ଜଣେ ଆମର ଇଷ୍ଟ ଦେବତା କରନ୍ତି। ସେଇ ଦିନ ଆମେ 28 ତାରିଖ 5 ମସିହାରେ ଯିବୁ, ଆମେ ବିସ୍ଥାପିତ ହେଇକରି ଅନ୍ୟ ଅନ୍ୟ କଲୋନୀ ମାନଙ୍କୁ ଗଲୁ, ଯେନ୍ଟାକି ଆରାଧ୍ୟ ଦେବତା ଆଉ ତାଙ୍କର ସାଙ୍ଗେ ଗାଁର ଅନେକ ଲୋକ ପ୍ରଭୁଙ୍କ ସାଙ୍ଗେ ବିସ୍ଥାପିତ ହେଇଗଲୁ। ଲୋତକ ଭରା ନୟନରେ ଗାଁ ଛାଡ଼ି ଚାଲିଗଲୁ ଆମେ। ନି କାନ୍ଦନ୍ ବାପା, ଟିକେ ଧୈର୍ଯ୍ୟ ରହୁନ୍, ଛାତିକେ ପଥର କରୁନ୍। କାଁ କର୍ମା, ଆପଣମାନେ ଦେଖୁଛନ୍, ହୁରୁଦ୍ ଫାଟି ପଡୁଛେ କଥା କହେଲା ଭିତରେ। ଗାଁ ଛାଡ଼ିଥିବାର ସେ ମନୁଷ୍ୟମାନେ କେନ୍ତା ସେ ଗାଁକେ ମନେ ପକଉଛନ୍। ଆପଣମାନେ କହେସନ୍ ଯେ ଟଙ୍କା ପଇସା ମୁଠା ମୁଠା ପାଇଛନ୍ ସେ ବିସ୍ଥାପିତ ମନୁଷ୍ୟମାନେ। ଟଙ୍କା କେତେ ଦିନ, ଆପଣମାନେ ବିଶ୍ୱାସ କରବେ କି ନାଇଁ କରନ୍ ଯେ ମୁଇଁ ଇଟା କହୁଛେଁ, ଟଙ୍କା କେତେ ଦିନ ରହେବା? ସେ ବିସ୍ଥାପିତ ମନୁଷ୍ୟମାନେ ଯେନ୍ ମାଟି ପାନି ବଞ୍ଚିଥିସନ୍, ଯେନ୍ ମାଟି ପିଢ଼ି ପିଢ଼ି କରି ଜିଇଥିସନ୍, ତାକର୍ ପୂର୍ବ ପୁରୁଷନୁ ବଞ୍ଚିଥିସନ୍, ସେ ମାଏଟ୍ ଥି କମେଇଥିସନ୍, ସେ ମାଏଟ୍ ଆଜ୍ ହରେଇ ଦେଇଛନ୍ ସବୁଦିନର୍ ଲାଗି। ଟଙ୍କା ଦେଇଥିବେ ସତ୍ ପ୍ରଶାସନ, ସେ ଟଙ୍କା କେତେ ଦିନର୍ ଲାଗି? କାଗଜର୍ ଟଙ୍କା ଏ ପରେ, ଟଙ୍କା ସବୁଦିନେ ନେଇ ରହେ ଆଜ୍ଞା। ଆମେ ଇ ଭିତରେ ଆଜ୍ଞା ଜଣେକେ ଭେଟିଥିନୁ, 19 ଲାଖ ଟଙ୍କା ପାଇଥିଲେ। ସେ ଆଜ୍ଞା ସବୁ ଟଙ୍କାକେ ହଡ଼ପ କରି ସାରଲେନ, ଆସିକରି ଡାଲକୁରିଆ ଥି ଅଛନ୍। ହେନ୍ତା କଥା, ଟଙ୍କା ଯେତେ ଦେଲେ ବି ସେ ଗାଁର୍ ସାଙ୍ଗେ ସମତୁଳ ହେଇ ନି ପାରେ। ଗାଁ ଫାଲେ ଆର୍ ଟଙ୍କା ଫାଲେ ଓଜନ କରୁନ୍ ଆପଣମାନେ। କହେସନ୍ ଯେ ଟଙ୍କା ମିଲିଛେ, ଖୁସିରେ ଅଛନ୍। ଆଜ୍ଞାଙ୍କର୍ ହୃଦ୍ କେତେ ପୁଡୁଛେ, ଆଖି ଲହ ଥିପି ପଡୁଛେ, ଆପଣମାନେ ଅନୁମାନ କରୁଥିବେ। ସେ ଆଜ୍ଞାକର୍ କଥା କହେଲା ଭିତରେ ତାକର୍ ହୃଦ୍ ଫାଟି ପଡୁଥିଲା। ଗାଁ ଛାଡ଼ିକିରି ପଲେଇଛନ୍। ଜଗନ୍ନାଥ ମହାପ୍ରଭୁ ବି ବିସ୍ଥାପିତ ହେଇଗଲେ, ତାକର୍ ସାଙ୍ଗେ ଆମେ ବି ବିସ୍ଥାପିତ ହେଇଯାଇଛନ୍ ବୋଲି କହୁଛନ୍ ଆଜ୍ଞା। ଆଜ୍ଞାକୁ ନମନ ମାନୁଛୁଁ। ଆଜ୍ଞାକୁ କୁଟି ମୁଡ଼ିଆ ସେ ଡୁଙ୍ଗରିପାଲି, ଗଡ଼ଶଙ୍କର ଡୁଙ୍ଗରିପାଲିର୍ ଗାଁବାସୀ, ସେ ବିସ୍ଥାପିତ ମନୁଷ୍ୟମାନକୁ ବି ଆମେ କୁଟି ମୁଡ଼ିଆ ମାରୁଛୁଁ। ତ୍ୟାଗ କରିଦେଇଛନ୍ ଗାଁକେ ଆର୍ ପଲେଇ ଯାଇଛନ୍। ତାକର୍ ଥଇଥାନ ଜାଗାକେ ତ କିଏ କିଏ ନିଜର୍ ବନ୍ଧୁ ବାନ୍ଧବ ଜାଗାମାନକୁ। ଆର୍ ଗୁଟେ କଥା ଆଜ୍ଞା ଆପଣଙ୍କୁ ପଚରାମୁ, ଇନର୍ ଗଡ଼ଶଙ୍କର ଡୁଙ୍ଗରିପାଲିର୍ ଯେନ୍ ବି ପ୍ରଶାସନର ନିୟମ କାନୁନ ହିସାବେ ଠିକ୍ ହିସାବେ ପଇସା ପତର୍ ମିଲିଛେ? ଯେହେତୁ ପାଏନ୍ ଚାପି ହଉଥିଲା, ଆମେ ଭିଡିଓ ମାନେ ଦେଖେଇଥିନୁ। ହଁ, କେତେ ପ୍ରାୟ ଦେଇ ଦେଇଛନ୍, କିଛି ଅଂଶ ରହିଯାଇଥିବା। ସେଟା ଏପର୍ଯ୍ୟନ୍ତ ବି ନେଇ ପାଇବାର୍ ତାଲେ। କେତେ ପରିବା ମୁଡ୍ ପିଛା ରହିଯାଇଛନ୍, କେତେ ଜମି ବାଡ଼ି ଡିସ୍ପ୍ୟୁଟ୍ଟା ରହିଛନ୍, କେତେ ବି ଘର ଦ୍ୱାର ଚୁଆଁ ଚହଲାରୁ କିଛି କିଛି ବାକି ରହିଛି। ବାକି ଅଛି। ପ୍ରାୟ 90% ଉପରେ ବି ପେମେଣ୍ଟ ହେଇଗଲାନ। କିଛି ମାତ୍ରା ବାକି ଅଛି ବୋଲି ଆଶା। ଆଶା ଲାଗୁଛି। ଯେନ୍ଟା କି ଡିସ୍ପ୍ୟୁଟ୍ କେସ୍ ଅଛି, ସେ ଜମି ମାନେ, ବଡ଼ ବଡ଼ ଜମି ମାନେ ବି ପର୍ଯ୍ୟନ୍ତ ବି ପଇସା ପାଇନାହିଁ। ହଁ। ଯେନ୍ଟା କେସ୍ ମୁକଦମା କେସ୍ ମୁକଦମା ଚାଲିଛି। ପ୍ରାୟ ଲୋକର କେସ୍ ମୁକଦମା ଅଛି। ଆର୍ ଗୁଟେ ଗୁଟେ ଆମେ ଅଲଗା ଗାଁ ମାନକୁ ଯାଇଛୁଁ, ବେଶୀ କରି ସୁଖବାସୀ ମାନକୁ ତାକର ଥଇଥାନ ଠିକ୍ ନି ହେବାର ବୋଲି ଆମେ ଅଲଗା ଗାଁରେ ଜାନିଥିନୁ। ଆପଣଙ୍କର ଗାଁରେ, ଆପଣଙ୍କର ଅନୁମାନରେ ଏନ୍ତା ସୁଖବାସୀ ମାନକୁ କିଛି ଦୁର୍ଦଶା ମିଲୁଛେ କେଁ ବୋଲି ଅନୁମାନ କରି ପାରମା କେଁ? ଆମର୍ ଗାଁରେ କେତେଟା ମିଲିଛନ୍, ଇ ପ୍ରକାର ଲୋକ ନାଇଁ ମିଲି, ଯେନ୍ ମାନେ ତାକର୍ ବାପାର୍ ଜମି ପିଲା ଛୁଆ ନି ଥିବେ, ସେ ଝିଅ ଯଦି ଘରେ ରହିଛେ, 30 ବର୍ଷ, 20 ବର୍ଷ, 40 ବର୍ଷ ବି ରହେଲାନ, ସେ ତାର୍ ବାପର ଜମି କି ଘର ଦୁଆର, ସେ ପ୍ରକାର ଲୋକଙ୍କୁ ପରିବା ପିଛା ଦେଇନି, ଜମି ବାଡ଼ି ଘର ଦୁଆରଟା ପେମେଣ୍ଟ ଦେଇଛନ୍ ସରକାର। ଓ, ହେନ୍ତା, ହେନ୍ତା। ଆର୍ କିଛି ସମୟ ଦେଖମା, ଆପଣ ତ ମିନିମମ୍ 60-70 ବରଷ ହେବାନ, କେତେ ବରଷ? 70, 80? 71 ବର୍ଷ। 71 ବର୍ଷ ତ ଆପଣଙ୍କୁ ପାଇଛୁଁ। ଆଘର୍ ସମୟ କେନ୍ତା ଥିଲା ସେ ଗାଁ, ଆରୁ ବର୍ତ୍ତମାନ ଇ ଲୋୟର ସୁକତେଲ ଯେତେବେଲେ ପରବାରକେ ପ୍ରଶାସନ କଲେ, ସେ ଭାଇଚାରା, ସେ ତିହାର ବାହାର, ସେ ଗାଁର ଦେବୀ ଦେବତା କେନ୍ତା ମନାଗୁନା ହଉଥିଲା, ସେଟା ଟିକେ କହେତେ ବେଲେ ଜାନତେ ସେ ଗାଁର ସ୍ଥିତି, ସେ ଗାଁର ଧରୁନ୍, ଆମ ଗାଁର ଯୁଡ଼େ ଦେବୀ ଥିଲେ, ଗୁଟେ ବରଘଟେନ୍ ଆର୍ ଗୁଟେ କନ୍ଧେନ୍ ବୁଢ଼ୀ ବୋଲିକରି। ସେଇ ଜଗନ୍ନାଥ ମହାପ୍ରଭୁ ଯେନ୍ ଦିନେ ବିସ୍ଥାପିତ ଥିଲେ, ସେଇ ଦିନେ ସେ ଦେବୀଙ୍କୁ ନେଇକରି ସେ ଆରାର କର୍ଣ୍ଣରେ ରଖାଗଲା। ସେନ ବଲି ବି ଦ୍ୱିପହର ଦିଆଗଲା। ଆରୁ ଜଗନ୍ନାଥ ମହାପ୍ରଭୁର ଅସ୍ଥାୟୀ ଭାବେ ଗୃହ ନିର୍ମାଣ କରିଦେଇଛନ୍। ସେଟା ବି ସ୍ଥାୟୀ ମନ୍ଦିର ହୋଇନାହିଁ। ଆର୍ ସେ ଜାଗାରେ ପ୍ରଶାସନ ଜବାବ ଦେଇଥିଲେ, ସ୍କୁଲ ବଦଲେ ସ୍କୁଲ ଦେମୁ, ଡାକ୍ତରଖାନା ଦେମୁ, ତାରପରେ ଯେନ୍ଟା ଅଛି ସ୍ୱାସ୍ଥ୍ୟ ସେବା। ସ୍ୱାସ୍ଥ୍ୟ ସେବା, ଅଙ୍ଗନବାଡ଼ି କେନ୍ଦ୍ର, ସେଇ ପ୍ରକାର କୌଣସି ପ୍ରକାର ହେଇନାହିଁ। କିନ୍ତୁ ସରକାର ମିଜ୍ରେ ଠକି ଦେଲେ। ଆରୁ ସେଟା କେବେ କରିବେ, କେତେ କାଣା କିଛି ଜଣା ନାଇଁ। ସମିଆ କହେବା। ସମିଆ କହେବା। ଯଦି ଆପଣମାନେ ଜାନମା, ଯେନ୍ ପ୍ରଶାସନ ପ୍ରତିଶ୍ରୁତି ଦେଇଛନ୍, ସ୍କୁଲ ବଦଲେ ସ୍କୁଲ, ଅଙ୍ଗନବାଡ଼ି ବଦଲେ ଅଙ୍ଗନବାଡ଼ି, ସ୍କୁଲ ଛୁଆମାନେ ଯେନ୍ ପାଠ ପଢୁଥିଲେ ସେ ପାଠ ପଢ଼ା ଫେର୍ ମିଲବା, ଯେନ୍ ସ୍ୱାସ୍ଥ୍ୟ ସେବା ଥିଲା ଡୁଙ୍ଗରିପାଲିରେ ସେଟା ସେନେ ମିଲବା ବୋଲଛନ୍। ପ୍ରଶାସନ କେତେ ଦୂର ଠିକ୍ କରୁଛନ୍, ପରବର୍ତ୍ତୀ ସମୟରେ ଜନା ପଡ଼ବା ପ୍ରଶାସନଙ୍କର କଥା। ଆର୍ ଗୁଟେ କଥା, ଅଙ୍ଗନବାଡ଼ି ମାନେ ଯେନ୍ ଗାଁରେ ଥିଲେ, ଆଶା ଦିଦି ମାନେ, ସେମାନଙ୍କୁ କେନ୍ତା କରାହେଇଛେ? ସେନେ ତାକର୍ ଯେନ୍ ପାଉଣା ପାଇବାର୍ କଥା? ନାଇଁ, ଇଟା ତ ଯେନ୍ ମାନେ 2 ମାସ ହେଲାନ ଏଠି ଅଙ୍ଗନବାଡ଼ି କର୍ମୀମାନେ ଯେ ଅଣ୍ଡା ଛତୁଆ ଗୁଳିଟା ତ 2 ମାସ ହେଲାନ ପ୍ରାୟ ପୁରା ବନ୍ଦ ଗାଁକେ। ବନ୍ଦ ଥିଲା। କେନ୍ ଉଷୋ କଷା ବି କୌଣସିଟା ମିଲୁନି ଥିଲା। ସେଟା ପରେ ସେ ଜାଗାରେ ସୁବିଧା ହେବା ବୋଲି ପର୍ଯ୍ୟନ୍ତ କିଛି ନି କରବାର୍ ତାଲେ। ଜନା ପଡ଼ବା। ଜନା ନି ପଡ଼ବା, ଜନା ପଡ଼ବା। ଜନା ପଡ଼ବା ବୋଲି ଆଶା ଆଶା କରୁଛୁ। ଠିକ୍ ଅଛେ, ଆପଣଙ୍କୁ ପାଇକରି, ଆପଣଙ୍କର ହୁରୁଦ୍ ଫଟା କଥା ପାଇକରି, ଯେନ୍ ସଂଗ୍ରାମ କରୁଥିଲେ ଲୋୟର ସୁକତେଲ ଲାଗି, ଆପଣ ଅମର ହେଇକରି ରହିଗଲେ ଆମର୍ ଲାଗି, ଅଞ୍ଚଳ ଲାଗି। ପାଇଛୁଁ ଆପଣଙ୍କୁ, ଦୁଇ ପଦ କଥା କହିଲେ, ସମୟ ଦେଲେ ଆମର୍ ସାଙ୍ଗେ ସମୟ ଦେଇକରି ଦୁଇ ପଦ କହିଲେ, ସେଥିର୍ ଲାଗି ମୁରଲୀ ଶିକା ଆପଣମାନଙ୍କର ଠାନେ, ଆପଣଙ୍କର ଠାନେ ଋଣୀ ହେଇକରି ସବୁଦିନେ ରହେଲା। ଆପଣ ସୁସ୍ଥ ସବଳ ହେଇକରି ସବୁଦିନେ ରହୁନ୍, ଭଲସେ ରହିଥଉନ୍। ଯେନ୍ ବି ଦୁଃଖ ଅଛେ, ଦୁଃଖ ଦଶା ଅଛେ, ଶୀଘ୍ର ଆରୋଗ୍ୟ ହଉନ୍ ବୋଲି ଆମେ ପ୍ରଭୁ ଜଗନ୍ନାଥ ଠାନେ ପ୍ରାର୍ଥନା କରୁଛୁଁ।